ଚ୍ୟାଲେଞ୍ଜ ଟୁକେଲା ବୋଲି ପ୍ରପୋଜଟେ ମାରିଦେଲି, ନାଇଁ କରବୁ ତୁଇ ମନା। ए, गाड़ी स्टार्ट कर। चल, चप्पल छूट गया। हम फर्स्ट, हम फर्स्ट। ए, स्टार्ट। ଅଞ୍ଜଳି, କାଇଁ ଗଲା ଗା? କେନ୍ତି ଅଛ? ଆସ ଟିକେ ଜଲଦି ବୋଇଲେ। ଏ ବା, ମାଇକିନା କେ ଦେଖ ତ କାହିଁ ଗଲା ଯେ। କେନ୍ତି ଭାଗି ଦେଲା କେନ୍ତା? ହେଲା ଗୋ? ଦେଖୁଛ, ବାପା କାର ସବୁରେ ଆଜକା ସବୁ ସତ୍ ହେବାର୍ ଯାଉଛେ। କାଁ ସପନ ଥିଲା? ବାପାଙ୍କର ସପନ ଥିଲା, ଇ ଗୁନ୍ତରା ଗାଁନେ ହସ୍ପିଟାଲ, କଲେଜ, ସ୍କୁଲ, କେତନି କେତେ ଜିନିଷ ତ। ଦେଖ, ଆଜକା ସବୁ ପୁରା ହଉଛେ। ସେ ହସ୍ପିଟାଲ କେ ଦେଖ, ସେ ହସ୍ପିଟାଲ ବଡ଼େ ନି ବଡ଼େ ହସ୍ପିଟାଲଟେ ହେବା। 1 କୋଟି ଟଙ୍କା ଆସିଛେ, 2 ଏକର ଜାଗା ମିଲଲାନ। ହେ ହସ୍ପିଟାଲ ଯଦି ବଡ଼େ ନି ବଡ଼େଟେ ବନିଯିବାନି, କେତନି କେତେ ରୋଗୀ ବାଗୀ ମାନେ ଆସିକି ଯତ୍ନି ହେବେ, ବଡ଼େ ବଡ଼େ ଡାକ୍ତର ବାବୁ ମାନେ ବଏବେ। ଆଉ ଦେଖ, ଏ ବ୍ୟାଙ୍କ କେ ଦେଖ, ଏ ବ୍ୟାଙ୍କ ନେ ଲୋକ ମାନେ ପଇସା ଉଠାବାର ଲାଗି ଭିଡ଼ ହେଇଗଲେନ। ଆଉ ଇ କଲେଜ, ଏ କଲେଜ କେ ଦେଖ, ଏ କଲେଜ ଲାଗି ପରେ 50 ଲାଖ ଟଙ୍କା ଆଇଛେ। ଏ କଲେଜ ଲାଗି 50 ଲାଖ ଟଙ୍କା ଆଇଛେ। ଇ କଲେଜ ନି କେତନି କେତେ ବଢ଼ିଆ ଦିଶୁଛେ, ଆଉ କେତନି କେତେ ବଢ଼ିଆ ଦିଶିରି ନାଗଟି ମାନେ ବି ଆସିଛେ। କେଡ଼େ ବଢ଼ିଆ ଲାଗୁଛେ, ବଢ଼ିଆ ଲାଗୁଛେ ନା? ହଁ, ହଁ, ବହୁତ ବଢ଼ିଆ ଲାଗୁଛେ। ଇ ଆମର କୁନ୍ତରା ଗାଁ, ଇ ଆମର କୁନ୍ତରା ଇ ସ୍କୁଲ, ଇ ହସ୍ପିଟାଲ ବହୁତ ବଢ଼ିଆ ଲାଗୁଛେ। ଆଃ, ମୋର୍ ମନଟା କେନ୍ତା କେନ୍ତା ଲାଗୁଛେ, ମୋର୍ ଛାତିଟା କେନ୍ତା କେନ୍ତା ଲାଗୁଛେ। ଆଃ, ଏ ପ୍ରକାଶର ବାପା। ଅଞ୍ଜଳି, ଅଞ୍ଜଳି, ତୁମର କାଣା ଅଞ୍ଜଳି? ଅଞ୍ଜଳି, ଅଞ୍ଜଳି, ଏ ପ୍ରକାଶ, ଏ ରାଜୁ, ଏ ଗାଡ଼ିକେ ବନ୍ଦ କର ରେ, ଏ କିଏ ଡାକ୍ତର ଡାକ ରେ, ଏ, ଏ। ନମସ୍କାର ଆଜ୍ଞା। ନମସ୍କାର, ନମସ୍କାର। କାଁ ହେଲା ତ ଆଜ୍ଞା? ଅଚାନକ ବେହୋସ ହେଇଗଲେ ଆଜ୍ଞା। ରୁହ, ଚେକ୍ କରନ୍ତୁ। ଆଜ୍ଞା, ଆଗରୁ ତ ଏନ୍ତା କେବେ ନି ହେଇ। ଥରେ ନ ଏନ୍ତା ହେଇଥିଲା ଯେ, କାଣା ତ କେଜାନେ ଆଜ୍ଞା। ଫୁକା ଝରା କରି ନେଇଥିଲ କେଁ? ନି ଆଜ୍ଞା, ହେନ୍ତା ତ ନି। ଥରେ ନେଇଥିଲୁ ଯେ, ହେନ୍ତା ସେ କାଣା ଭୂତ ବୋଲୁଥିଲା। ହେନ୍ତା କିଛି ନାଇଁ। ତାକର ଦେହ ବହୁତ ସିରିୟସ୍ ଅଛେ। ମୁଇଁ ବୁର୍ଲା ହସ୍ପିଟାଲକୁ ରେଫର କରିଦଉଛେ, ଜଲଦି ତାଙ୍କୁ ବୁର୍ଲା ହସ୍ପିଟାଲକେ ନେଇକରି ଯିବ। ଆଜ୍ଞା। ଲେଖି ଦଉଛେ। ହଁ ଆଜ୍ଞା, ହଁ। ହଉ, ଇଟା ନେଇକରି ଯିବ ଆଉ ବୁର୍ଲା ହସ୍ପିଟାଲ ନେ ଦେଖାବ। କାହିଁ ଗଲା ଦେବକୀ? ଏ ଦେବକୀ, କେନି ଗଲ? କାଁ ହେଲା ଗୋ, କାଁ ହେଲା? ଏତେ ଖରଖରେ ହଉଛ ଯେ, ଘରକେ ତ ଉଠେ ପକେଇ ଦେଲନ। ସେ ବାବୁଟା କାହିଁ ଗଲା ଆମର୍? ଘରେ ଅଛେ କି ମୋବାଇଲ ନେ ଫ୍ରି ଫାୟାର ଖେଲୁଛେ? କାହିଁ ଯିବା ଆଉ, ଘରେ ଥିବା। ତମର ପୁଅକେ କାଲି ପରତି ଘଣ୍ଟେଇଥିଲି କାଏଁ? ଘରେ ଥିଲେ କାଏଁ ହେବା? ମେଟ୍ରିକ ପରୀକ୍ଷାରେ ତ ଯାହା କରଲା, ମା ଗଙ୍ଗେଇ ଯାଇଛେ। ଏଣ୍ଡ୍ରଏଡ ମୋବାଇଲ ଧରିକିରି ଫ୍ରି ଫାୟାର ଖେଲୁଛେ ଖାଲି। ଯେ ତାର ଉପରେ ସବୁବେଲେ କାଁ ଯେ ରାଗସ ଗୋ? ହଁ, ମୁଇଁ କାଏଁ ଯେ ରାଗବି? ଯ, ତୁମର ପୁଅକେ କହିଦେବ କି କଲେଜ ନେ ଆଡମିସନ ବାହାରିଛେ, ନାଁ ଲେଖେଇ ଯିବା। ହଁ, ତାର ସାଙ୍ଗମାନେ କହୁଥିଲେ, ସେ ରାଉରକେଲା ନେ ପାଠ ପଢବି ବୋଲି କହୁଛେ। କାଁ ବଏଲ? ରାଉରକେଲା ନେ ପଢବା? ହେଇ ନି ପାରେ। ତାକେ କହିଦେବ କି କୁନ୍ତରା କଲେଜ ନେ ସେ ନାଁ ଲେଖାବା। କୁନ୍ତରା କଲେଜ ନେ ନାଁ ଲେଖାଲେ ସେ ଇ ଦୁକାନ ନେ ମତେ ସାହାଯ୍ୟ କରବା ଆସିକିରି। କାଁ ହେଲା ଗୋ? ସବୁବେଲେ ତାର ଉପରେ ଏନ୍ତା ରାଗୁଥିସ ଯେ? ହଁ, ମୁଇଁ କାଏଁ ଯେ ରାଗବି? ସରକାର ତ ଦଣ୍ଡମୁକ୍ତ ଅଞ୍ଚଳ କରିଦେଇଛେ। ଆମର୍ ଘରଟା ବି ତୁମେ ଦଣ୍ଡମୁକ୍ତ ଅଞ୍ଚଳ କରିଦିଅ। ଆଉ ଶେଷେ ଦେଖବ ତୁମର ପୁଅର ଅବସ୍ଥା କେନ୍ତା ହେବା ଯେ, ସ୍କୁଲ ଯାଉଛେ ବଲବା ଆଉ ହେ ଦୁକାନେ ଯାଇକରି ସିଗାରେଟ ପିଉଥିବା, ହେ ଦୁକାନେ ଯାଇକରି ପୁଡ଼ିଆ ଖାଉଥିବା, ହେ ବନଫାୟାର ଯାଇକରି ରସ ପିଉଥିବା, ହେନୁ ଶେଷରେ ମତେ ନି କହେବ। मार साले का खोपड़ी तोड़ रे, खोपड़ी तोड़ साले। ବାପା, ବାପା, ମୁଇଁ ଆସୁଛେଁ। ମୋର୍ କଲେଜ ଲେଟ୍ ହେଲାନ। ହଁ ମା, ତୁଇ ଯା। ଦେଖ, ମୋର୍ ଝିକେ କହିକିରି ଯାଉଛେ କଲେଜ, ପାଠ ବି ଭଲ୍ ପଢୁଛେ। ଆଉ ସେ ତୁମର କୁଲାଙ୍ଗାର ପୁଅ ସ୍କୁଲ ଯାଉଛେ କହୁଛେ ଆଉ ବିଡ଼ି ସିଗାରେଟ ଟାଣୁଛେ। ଦେଖ ମୋର୍ ଝିକେ। ଝି ଦରକାର ତ ଏନ୍ତା ମୋର୍ ଲେଖେ ଝି ଦରକାର। କେନ୍ଠି ଗଲୁ? କାଁ ହେଲା ବୋ? କାଁ ହେଲା ବାବା, ବାବା କହୁଛୁ? କଲେଜ ନେ ଆଡମିସନ କରଲୁ? କରଲି ଯେ। କରଲି ଯେ? କାଣା ହେଲା? କରଲୁ କି ନି? କାଁ ହେଲା ଗୋ? ତାର ଉପରେ ସବୁବେଲେ ରାଗୁଛ ଯେ? ଚୁପ୍! ତୁମର तू समझा? हाँ। नहीं, तू समझा नहीं। ତୁମର ଲାଗି ତ ତୁମର ପୁଅ ଏନ୍ତା ବିଗଡୁଛେ। ମା, ବପାକେ କହିଦେବୁ, ସେ ମୋର୍ କଥା ବୁଝି ନି ପାରବାର୍, ଖାଲି ସିଙ୍ଗଡ଼ା ବରା ଛାଡ଼ି ଜାନିଛେ, ବରା ଛାଡ଼ି ଜାନିଛେ। हम मालूम है, तेरे बाप को मत सिखा, चल। ମା, କହିଦେବୁ, ମୋର୍ ଲାଗି ବାଇକ୍ ଟେ ଘିନିଦେବା। କାଏଁ ବଏଲୁ? ବାଇକ୍? ବାଇକ୍ କେନୁ ହେବା? ପଏସା ଏତେ କେନୁ ଆନବି ତୋର୍ ଲାଗି? ଦିନ ଥିଲା ମୁଇଁ ଠେଲାନେ ଗୁପଚୁପ୍ ବିକୁଥିଲି ହେ କଲେଜ ସାମନାନେ ମଣେଇକରି। ଏଖେନେ ଅଗ୍ରିଆ ଘରେ ଜାଗା ଟିକେ ଦେଇଛନ୍ ଯେ, ହେନେ ଦୁକାନ ଛୁଆଟେ କରିକରି ଅଛେଁ। ଆଉ ହେନେ ଯାହା ବରା ସିଙ୍ଗଡ଼ା ବିକଲେ, ହେନେ ଯାହା ବିକିକରି ପଏସା ରୋଜଗାର ହେସି, ହେନେ ଆମର୍ ଘର୍ ଚଲୁଛେ। ଫେନ୍ ତୋର୍ ଲାଗି ବାଇକ୍ କେନୁ ହେବା? ମା, ମା, ବପାକେ କହିଦେବୁ, ବାଇକ୍ ନେଲେ ମୁଇଁ କଲେଜ ନି ଯାଏଁ। शाबाश बेटा, बहुत बढ़िया। କାଁ ହେଲା ଗୋ? हमर ତ ଗୁଟେ ବୋଲି ପୁଅ, ସେ ଯଦି ଭୁଲ ଭାଲ ଥି କାଁଟେ କରିଦେବା ବୋଲେ ମୁଇଁ ସହି ନି ପାରେ। ଇ ଆମର କୁନ୍ତରା କଲେଜ ନେ ଯେନ୍ ନୂଆ କ୍ୟାଣ୍ଟିନ ଖୁଲିଛେ ଯେ, ଯଦି ସେ କ୍ୟାଣ୍ଟିନଟା ଆମର ଭଲ୍ ଚଲଲା, ହେଲେ ମାଝି ସାର୍ କି ଦୀପିକା ମ୍ୟାମ୍ କି ଆଉ କେନ୍ସି ସାର୍ କେ ହେଲେ କିଛି ପଏସା ମାଗିଥିବା ଗୋ, ଆଉ ସେ ଯଦି ଭୁଲ ଭାଲ ଥି କାଣା କରିଦେଲା ହେଲେ କେନ୍ତା କରବ? ଆଏଜ୍ କାଲିର୍ ପିଲାମାନକେ ତ ଜାନିଛ, ଟିକେ କାଣା ନି ହେଲେ ସାଙ୍ଗେ ସାଙ୍ଗ କାଣା କରିଦେମି ବୋଲୁଛନ୍। ହଁ, କହୁଛ ବେଲେ ଘିନିଦେମା। କିନ୍ତୁ ମନେ ରଖିଥ, ତୁମର ପୁଅ କେନି ବୁଲଲା, ମଦ ପିଇଲା, ହେନୁ ମତେ ଶେଷରେ ନି କହେବ। କଲେଜ ଯାଉଛେ ବଲବା ଆଉ କେନ୍ ଟୁକେଲ କେ ବସେଇକିରି ବୁଲୁଥିବା ହେନେ। ହେନୁ ମତେ ବୋଲି କହବ। Wow! Beautiful! ତମେ ଜାନି ପାରୁଥିବ, ଆଜିକାଲି ଯୁଗରେ ସମସ୍ତେ ସେଲ୍ଫ ଡିଫେନ୍ସ କେତେ ଦରକାର ଯେ। Yes, ma'am. जय श्री राम, जय श्री राम, जय श्री राम, जय श्री राम। କାଁ ହଉଛୁ ବୋ? Morning, morning. ଆଉ ଟ୍ରେନିଂ କେନ୍ତା ଚାଲିଛେ? ହଉ, ଠିକ୍ ଅଛେ। ଆଜ୍ କେନ୍ତା ପିଲାମାନେ କମ୍ ଅଛନ୍, ଦିଶୁଛନ୍ କମ୍। ହଉ, ଠିକ୍ ଅଛେ। ତୁମର ଝି ସମାଜ ଆଗରେ ତାର ମୁଣ୍ଡ ଟେକିକିରି ଚାଲବା। ଆର୍ ଦେଖେଇଦେବା ତାର ସେଲ୍ଫ କନଫିଡେନ୍ସ ଅଛେ। ଆର୍ ଦୁନିଆକେ କହିଦେବା, ନାରୀ ଅବଳା ନୁହେଁ କି ଦୁର୍ବଳା ନୁହେଁ, ନାରୀର ଶକ୍ତି ଅଛି। Women power is a very dangerous. ଇ ସାଲା ରେ, ଇ ହୋଟେଲ ବାଲା ଝିଟା କିନି ଏକ ନମ୍ବର ହେଇଛେ ବିଲେ। कहना क्या चाह रहे हैं भैया? ଇଟାକେ ଯଦି ମୁଇଁ ସେ କାଲିଆ ପାଖକେ ନେବି କିନି, ଭଲ୍ ହେବା, ହେବା କିନି? अभी मजा आएगा ना भिड़ू। ସେନେ ସେ ଥେଇ ଥେଇ କିନା ନାଚବା, ଆର୍ ଇଦି ମୁଇଁ ବତ୍ତି କିନା ଡୁଲବି। कीजिएगा, ये ठीक नहीं हो रहा है सर, आप गलत कर रहे हैं सर। मैं खुल के बोल रहा हूँ सर, सॉरी, क्षमा चाह, लेकिन आप गलत कर रहे हैं। ମୁଇଁ ଜାନିଛେଁ, ଇ ସମାଜରେ ନାରୀ ମାନଙ୍କର ସମ୍ମାନ ନାଇନ। ଇନେ ବଡ଼ ବଡ଼ କୋଟିପତି ଲୋକମାନେ ତାଙ୍କର ପଇସା ପାୱାରେ ନିରୀହ ଟୁକେଲ ମାନକେ ନେଇକିରି ତାଙ୍କର ଇଜ୍ଜତ ସାଙ୍ଗେ ଖେଲୁଛନ୍। ନି ତ କେନ୍ ହୋଟେଲ କି ବାରରେ ତାକେ ବେଶ୍ୟା ସଜେଇଛନ୍। ଲେକିନ୍ ଆଏଜ ନୁ ନି ଚଲେ, ନାରୀ ମାନେ ତାଙ୍କର ସାମର୍ଥ୍ୟ ବୁଝଲେନ। ଧେତ୍ ତେରିକି, ତୁଇ ଜାନିଛୁ, ଇ ଦୁନିଆନେ ପଇସା ନି ହେଲେ କିଛି ନି ହୁଏ। भाई, पैसा हो तो क्या कुछ नहीं हो सकता? ପଇସା ହିଁ ଇ ଦୁନିଆନେ ସବୁ କିଛି ହେ। ପଇସା ହେଲେ ସବୁ ଅଛେ। ତ ଚଲ୍, ମୋର୍ ସାଙ୍ଗେ ଚଲ୍, ତୁଇ ସେଠାନକେ ପହଞ୍ଚି ଗଲେ ତୁଇ ଜୋରସୋର ପଇସା କମାବୁ। ତୁଇ ବି ମାଲେମାଲ, ଆର୍ ମୁଇଁ ବି ମାଲେମାଲ। पैसा ही पैसा होगा। 25 दिन में करोड़पति। ବୁଝଲୁ କି ନି? ଚଲ୍। ଏ, ତୋର୍ ଇନେ ଚାମଚାଗିରି ନି ଚଲେ। ଆର୍ ତୋର୍ ସେ କାଲି ବସ୍‌କେ କହିଦେବୁ, ତାର୍ ଗୁଣ୍ଡାଗର୍ଦି ଇନେ ନି ଚଲେ। ତାକେ କହିଦେବୁ, ଆଜ୍ ନୁ ଆରମ୍ଭ ହେଲା ଓମେନ୍ସ ପାୱାର। ଦୁନିଆ ଦେଖବା, ନାରୀ ଅବଳା ନୁହେଁ କି ଦୁର୍ବଳ ନୁହେଁ। ନାରୀ ହଉଛି ସର୍ବଶକ୍ତି ସମ୍ପନ୍ନା। दादागिरी करेगा मेरे साथ, दादागिरी करेगा, तेरी दादागिरी निकाल दूंगा मैं। ବହୁତ ଖରାପ ଅଛେ। ତାରପରେ ଅପରେସନ ଲାଗି 5 ଲାଖ ଟଙ୍କା ଲାଗବା। କେନ୍ ପରିସ୍ଥିତିନେ ମତେ ଏଟା ପକେଇଦେଲୁ ଭଗବାନ, କେନ୍ ପରିସ୍ଥିତିନେ ମତେ ଏଟା ପକେଇଦେଲୁ। ମତେ କିଛି ରାସ୍ତା ଦିଶବାନି। ଏଖେନ୍ ମୁଇଁ କାଣା କରମି? କେନ୍ତି ଯିବି? କାଣା କରମି? ନି, ଏନ୍ତା ହେଲେ ନି ହୁଏ। ମୁଇଁ ନିଜେ ନିଜକେ ସମ୍ଭାଲବି। ଇ ଦୁନିଆ ନେ ବୁଦ୍ଧି ପଛେ ରହେବି, ଭିକ୍ ପଛେ ମାଗବି, କିନ୍ତୁ ମୁଇଁ ମୋର୍ କନିଆର ଜିନ୍ଦଗି ବଚାବି। ମୁଇଁ ତାର୍ ଜୀବନ ବଚାବି ବାବା, ମୁଇଁ ତାର୍ ଜୀବନ ବଚାବି। अरे देवा, ये गड़बड़ है बाबा। ଇଟା ତୁଇ କାଁ କଲୁ? ମୋର୍ ଥନ୍ ଥନ୍ ମୋର୍ ପୁଅକେ ନେଇଗଲୁ। ଏଖେନ୍ ମୁଇଁ କେନ୍ତା କରବି? ମୋର୍ ଇ ନାତି ଆଉ ନାତେନକେ ମୁଇଁ କେନ୍ତା ସଂସାର ଦେଖାବି, କେନ୍ତା ସଂସାର ଦେଖାବି? କେନ୍ତା ସଂସାର ଦେଖାବି ମୁଇଁ ଦୁନିଆନେ? ଦାଦା, ଦାଦା, ଉଠ, ଉଠ, ଉଠ। ଦାଦା, ମୋର୍ ଥାଉ ଥାଉ ଚିନ୍ତା କରବାର କାଁ ଦରକାର? ମୁଇଁ ପରେ ଆଜି IPS exam ଦେଇକରି କ୍ୱାଲିଫାଏ କରିଛେଁ। ତମେ ନିଜେ ନିକେ? ଆଜି ଦେଖ, ମୋର୍ ଜଏନିଂ ଲେଟର ଆସି ଯାଇଛେ ନ। ଆସନ୍ତା ମାସର 15 ତାରିଖ ଦିନ ମୁଇଁ ଜଏନିଂ କରବି। ଆଉ ମୁଇଁ ପୁଲିସ ଅଫିସର ହେଲା ପରେ ଦେଖବ, ଆମର୍ ଦେଶ ଲାଗି ଭଲ୍ କାମ କରବି। ଆଉ ବିଶେଷ କରି ଆମର୍ ଇ ନାରୀ ମାନଙ୍କର ଉପରେ ଯେତେ ଅତ୍ୟାଚାର ହଉଛେ, ତାକେ ପତନ କରିକିରା ରଖବି। शाबाश बेटा, बहुत बढ़िया। ସାବାସ ବେଟା, ଏ ହଉଛେ ମୋର୍ ଏକ ନମ୍ବର ନାତି। ଦାଦା, ଦାଦା, ତମେ କହିଥିଲ ନି କେଁ, ଚାକିରି କରବି ତ ପୁଲିସି, ଆଉ ମାଛ ଖାଇବ ତ ଇଲିସି। ସାବାସ, ସାବାସ। ଆଉ ଦାଦା, ମୁଇଁ କାଣା ହେବି ତୁମେ ଜାନିଛ? କାଣା ହେବ ନନୀ? ମୁଇଁ NSS ରେ ଭାଗ ନେଇଛେଁ। ଆଉ ସମାଜସେବୀ ହେଇଛେଁ। ଇ ଦୁନିଆରେ ଯେତେ ବି ନାରୀ ପ୍ରତି ଅନ୍ୟାୟ ଅତ୍ୟାଚାର ହଉଛେ, ହେ ସବୁଥିର୍ ମୁଇଁ ସ୍ୱର ଉତ୍ତୋଳନ କରବି। ଠିକ୍ କହିଛୁ ନନୀ, ତୁଇ ଠିକ୍ କହିଛୁ। ଆସ, ଆମେ ଏବେ ଶପଥ ନେମା। ଆମେ ଭାରତ ମାତାର ସନ୍ତାନ, ରକତ ଢାଲି ରଖମୁ ତାର ମାନ ସମ୍ମାନ। ନାରୀ ନୁହେଁ କି ପୁରୁଷ ନୁହେଁ, ସଭେ ଆମ ପାଇଁ ସମାନ। ଆମେ ଭାରତ ମାତାର ସନ୍ତାନ। ଆମେ ଭାରତ ମାତାର ସନ୍ତାନ, ଆମେ ଭାରତ ମାତାର ସନ୍ତାନ। कितने तेजस्वी लोग हैं हमारे पास, कितने शानदार विचार रखते हैं। କେତେ ବୁଲାବୁଲି। ଇଦି ଆବେ। ଏ, ର, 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 କେନି ଯାଉଛୁ ତୁଇ? ତୁଇ କେ ବେ ମୋର୍ ଗାଡ଼ି ଅଟକାବାର ବାଲା? ମୁଇଁ ଜାନି, ତୁଇ ଜାନିନି କେଁ? ମୁଇଁ ତୋର୍ ମାମୁଁ ଯେ। କେନ୍ ମାମୁଁ ବେ? ମୋର୍ ତ ଦୁଇଟା ମାମୁଁ। ଗୁଟେ ମାମୁଁ ମାଲ୍ ପିଇକରି ଉପର ଦି ଗଲେନ, ଆଉ ଗୁଟେ ମାମୁଁ ସଞ୍ଜ ବେଲେ ବାହାରବା। ତୁଇ କେ ବେ? କାଣା ବେଶୀ ବକ୍ ବକ୍ ହେଉଛୁ? ଗାଡ଼ି ନୁ ଉତୁର। ନି ଉତୁରଲେ କାଣା କରବୁ? ନି ଉତୁରଲେ କାଣା କରବୁ? ଦେଖବୁ? ଦେଖବୁ କେଁ? ନି ହେଲେ କାଣା କରବୁ? କାଣା କରବି? ତୋର୍ ହେଲମେଟ କାଇଛେ? ତୋର୍ ହେଲମେଟ କାଇଛେ? ତୋର୍ ଲାଇସେନ୍ସ କାଇଁ ଗଲା? College student. କାଏଁ ବୋଇଲୁ? College student. କେତେ ମାଲ ଖାଇଛୁ ବୋ? କେତେ ମାଲ ଖାଇଛୁ? ବେଶୀ ମାଲ ଖାଇକରି ବକ୍ ବକ୍ କରୁଛୁ କେଁ? ଆଉ କହୁଛୁ କାଣା କଲେଜ ଯାଉଛେ ବୋଲିକରି? ଚଲ୍, ତୋକେ ଥାନାକେ ନେବି, ଚଲ୍। ହେନେ ଜାନବୁ ତୁଇ, ଶିଖବୁ କାଣା ହେବା ଯେ। ସରି ସାର୍, ମୋର୍ ଭୁଲ୍ ହେଇଗଲା। ଆଉ ଏନ୍ତା କେବେ ବି ଭୁଲ୍ ନି ହେ। ସରି, ସରି, ସରି। ଠିକ୍, ଠିକ୍। ଇଥରକେ ତୋକେ ଛାଡ଼ି ଦଉଛେଁ। ଆଉ କେବେ ଏନ୍ତା ଦୁବାରା ଗଲତି ନି କରବୁ, ବୁଝଲୁ? ନି କରେ ସାର୍। ଆଉ ଗାଡ଼ି ଚଲାଲା ବେଲେ ସବୁବେଲେ ହେଲମେଟ ଆଉ DL ଧରିଥିବୁ ସବୁବେଲେ, ବୁଝଲୁ? ହଁ ସାର୍। ହଉ, ଯା। ମୋର୍ ପୁଅଟା ଗଲା ପରେ ଇ ନାତିଟା ଇ ଘରକେ ସଜେଇଛେ। ଆରୁ ତାର୍ ଇଜ୍ଜତ ମାନ ସମ୍ମାନ ରଖିକରା ଇଏ ଚଲୁଛେ। ହେଲେ ଗୁଟେ ପ୍ରୋବ୍ଲେମଟେ ହେଲା, ନାତିଆ ଲାଗି ଗୁଟେ ନାତେନଟେ ତ ଦରକାର। ସତ୍ କଥା ଏ କି ମିଛ୍ କଥା ଏ? ଯେ ମୁଇଁ ଗୁଟେ କଥା ବୁଝି ନି ପାରବାର୍, ଏ ହେତ୍କି ଦିନ କଲେଜ ଗଲା, କେନ୍ତା ଟୁକେଲଟେ ସେଟିଂ କରି ନି ପାରଲା? कितने तेजस्वी लोग हैं हमारे पास, कितने शानदार विचार रखते हैं जी। और कुछ लोग मनोरंजन भी करवाते हैं। ମୋର୍ ବେଲେ ତାର୍ ରାଇ ବୁଢ଼ୀ ପଛେ ଗିନ୍ଦରୁଥାଏ। ତାର୍ କଥା ସୋର୍ କରଲି ବେଲେ ପଦେ ଉଡ଼ାମା, ହେ କି ନି? वैसे ये सबके सामने बोलना अच्छा है, नहीं है, मैं नहीं जानता हूं, लेकिन बोल देता हूं। ବାଡ଼ି ଧରମା? ନି ଧରୁ, ଚଷମା ଲଗାମା। ତାକେ ଯେତେଖନ୍ ମୁଇଁ ସାଙ୍ଗେ ସେ ଥିଲା, ମୁଇଁ ଥିଲି, ସାଙ୍ଗେ ଯେତେଖନ୍ ଦେଖା ଦୁଖି ହଉଥିଲୁ, ଇ ବେଲେ ପଦେ ଉଡ଼େଇଥିଲି। କାଣା ବୋଇଥିଲି? ସମୁଦ୍ର କୂଳରେ ଖେଲୁଛି ମାଛ, ସମୁଦ୍ର କୂଳରେ ଖେଲୁଛି ମାଛ, ପ୍ରଥମେ କହୁଛି କେମିତି ଅଛ? ବୁଢ଼ୀ ପୁରା ଉସତ। ଆରୁ ମତେ କାଁ ବୋଲଛେ? ପୁରା ଫେସ୍ ଟୁ ଫେସ୍ ଦେଖୁଛେ। ଦେଖୁଛେ କି ନି ଦେଖବା? ଇ ସମୟ ଥି ଗୁଟେ ମ୍ୟୁଜିକଟେ ବାଜଲା। Music start. जब से तुम्हें मैंने देखा सनम। जब से तुम्हें मैंने देखा सनम, मेरी आंखों में तुम, मेरी नींदों में तुम, मेरे ख्वाबों में तुम हो। जब ବୁଢ଼ୀକେ ଯେତେଖନ୍ ଦେଖି ପକାଲି, ଇ ଗାନାଟା ତ ବାଜିଗଲା ଆଉ। ମୁଇଁ ଖୁସ୍ ହେଇଗଲି, ଆରୁ ତାକେ ପଚରେ ପକାଲି, ତମର୍ ନାଁ କାଏଁ ନା ଗୋ? ବେଲେ ବୁଢ଼ୀ କାଁ ବୋଲଛେ? ମୋର୍ ନାଁ ହଉଛେ କୋସଲା, ମୁଇଁ ଧୁରକୁଟ ବାଟସି ମସଲା ବଏଲା। ମୁଇଁ ଆହୁରି ଖୁସ୍ ହେଇଗଲି। ମାରୁନ୍ ମାରୁନ୍ ଗୁଟେ ପ୍ରପୋଜଟେ ମାରିଦେଲି। ବୁଢ଼ୀ ପୁରା ରାଗ ଜର ଜର। ଇ ସମୟାଥି ବିହା ପଦେ ଉଡ଼ାଲି। କାଁ ବଏଲି? ତୁଇ ଖଲି ହେଲେ ମୁଇଁ ତୋର ଦନା, ତୁଇ ଖଲି ହେଲେ ମୁଇଁ ତୋର ଦନା, କଲେଜ ଟୁକେଲ ବୋଲି ପ୍ରପୋଜଟେ ମାରିଦେଲି, ନାଇଁ କରବୁ ତୁଇ ମନା। ବଡ଼େ ଖୁସ୍ ହେଇଗଲା ସେ। ଯାହା ବି ହଉ, ସେଟା ମୋର ଲଭ୍ ଷ୍ଟୋରି ଥିଲା। मजा आया। और मैं ये जो मजा है, हिंदुस्तान के हर व्यक्ति को देना चाहता हूँ। ନାତିଆର ଲାଗି ଯାହା ବି ହଉ, ଯେନ୍ ହେଲେ ଗୁଟେ ଲେଙ୍ଗଡ଼ି ଖୁଜଡ଼ିଟେ ହେଲେ ବି ଗୁଟେ ଖୁଜି ଖୁଜା ଦେବ। ସ୍ପେଶାଲ ରିକ୍ୱେଷ୍ଟ ମାନସ ପଟେଲ, ଖୁଜି ଦେବ ଏଡ଼କି ମନ ଟୁକେଲ। ହେ କି ନି? ଠିକ୍ ଅଛେ, ଯାହା ବି ହଉ। ଆରୁ ଗୁଟେ ରହେଲା ମୋର୍ ନାତେନ୍, ସେ ଘରର୍ କାମ୍ କବାର୍, କପଡ଼ା ଲତା, ସବୁ କାମ୍ ଭଲସେ କରସି, ତାର୍ ନାଁ ହଉଛେ ମା ତୁଲସୀ। ସେ ତାର୍ ଲାଗି ଗୁଟେ ନାତିଟେ ଗୁଟେ ଦରକାର, କାଇଁ କି? ନାଇଁ ଦାଦା, ନାଇଁ। ମୁଇଁ ଏଖନୁ ବିହା ଚୁରା କିଛି ବି ନି ହୁଏ। ଆଜକାଲି ପିଲାମାନେ ମତୁଆଲ ହେଇ ରୁଡ଼େ ଘାଟେ ବୁଲୁଛନ୍। ଆଉ ମୁଇଁ ବିହା ହେବି? ଦରକାର ନି ନା ବିହା ଫୁହା ମତେ। ଠିକ୍ କହୁଛୁ ନନୀ, ତୁଇ ଠିକ୍ କହୁଛୁ। ଇତାର ଲାଗି ଗୁଟେ ନାତିଟେ ଖୋଜିକି ଆସିଥିଲି, କିନ୍ତୁ ନି ହେଲା। ଇଏ ଯେହେତୁ ସେ ନାରୀ ସେବା ଯେନ୍ଟା ବି କରବି କହୁଛେ କରୁ। ଠିକ୍ ଅଛେ ନନୀ, ତୁଇ କରବୁ। ସେ ତୁଇ ଯେନ୍ ହମର ସେ ଆଠଗାଁ ଛକ୍ ନେ ହୋ, ଆଠଗାଁ ଛକ୍ ପାଖେ ଗୁଟେ କଲେଜଟେ ନି ଅଛେ କେଁ? କାଁ କଲେଜ କି? ବାସ୍, ସେ କୁନ୍ତରା କଲେଜକେ ଯିତୁ ହେଲେ ନନୀ ଟିକେ ଇଣ୍ଟରଭ୍ୟୁ ଟିକେ ଦେତୁ ହେଲେ ବୋଲୁଛେଁ। ମୁଇଁ ଇଣ୍ଟରଭ୍ୟୁ ନି ଦିଏ ଦାଦା। ଆଜକାଲି ଛୋଟିଆ ମୋଟିଆ ଚାକରି ଲାଗି ବି ବଡ଼ ବଡ଼ ଲାଞ୍ଚ ଦେବାର ଲାଗି ପଡୁଛେ। ହେନ୍ତା? ହଁ, ମୁଇଁ ତ NSS ରେ ଭାଗ ନେଇଛେଁ। ମୋର୍ ସାଙ୍ଗ ସାଙ୍ଗେ ମିଶିକରି ମୁଇଁ ଇ ସମାଜରେ ଯେତେ ବି ଅନ୍ୟାୟ ଅତ୍ୟାଚାର ହଉଛେ ନାରୀ ପ୍ରତି, ସେ ସବୁଥି ମୁଇଁ ସ୍ୱର ଉତ୍ତୋଳନ କରବି। ଠିକ୍ କହୁଛୁ ନନୀ, ତୁଇ ଠିକ୍ କହୁଛୁ। ତୁଇ ଯା, ସେ ତୋର୍ ବାପାର ସାଙ୍ଗ, ତାର୍ ନନୀ ଗୁଟେ ଅଛେ, ତାର୍ ନାଁ ହଉଛେ ଝାନ୍ସୀ। ସେ ତାର୍ ସାଙ୍ଗେ ତୁଇ ମିଶିକରା ଇ ଦେଶ୍ ନେ ଯାହା ଅନ୍ୟାୟ ଅତ୍ୟାଚାର ହଉଛେ, ତାର୍ ବିରୁଦ୍ଧରେ ଲଢ଼ବୁ। ମୁଇଁ ତୋର୍ ସାଙ୍ଗେ ଅଛେଁ। ହଁ ଦାଦା। ମୁଇଁ ତୋର୍ ସାଙ୍ଗେ ଅଛେଁ। ମୁଇଁ ଆସଲି ନ, ଏଖେନ୍ ଆମେ ସମସ୍ତେ ମିଶିକିରି ସମାଜରେ ଥିବା ନାରୀ ଅତ୍ୟାଚାରକେ ଆମେ ବିରୋଧ କରମୁ, ଆଉ ଏନେ ନାରୀମାନଙ୍କର ସମ୍ମାନ ଆନମୁ। कौन हैं ये लोग? ଠିକ୍ କହୁଛୁ ନନୀ, ତୁଇ ଠିକ୍ କହୁଛୁ। ଗୁଟେ ସ୍ପେଶାଲ ଗୁଟେ ରିକ୍ୱେଷ୍ଟ ଯେ କେହେ ବି ଲାଞ୍ଚ ନେବ ନାହିଁ। ଆଏ କି ନି? ଆଏ କି ନି ଶାଶୁ ମ୍ୟାମ୍? ଆଏ କି ନି ଶାଶୁ ମ୍ୟାମ୍? ବେସ୍, ଇ ଗୁଟେ ହସି ଲାଗି ମୁଇଁ ଭିକାରୀ ହେ। ଇ ଗୁଟେ ହସି ଲାଗି ମୁଇଁ ଭିକାରୀ ହେ। ଇ ଗୁଟେ ହସି ଲାଗି ମୁଇଁ ଭିକାରୀ ହେ। कौन हैं ये लोग? कहाँ से आते हैं ये? ଠିକ୍ କହୁଛ। ଆସ, ଆସ, ଆସ। ଇନେ ଭାଗ ନେମା। ସଭେ ଆଜି ଶପଥ ନେମା। ଆମେ ଭାରତ ମାତାର ସନ୍ତାନ। ସନ୍ତାନ। ରଖମା ତାର ମାନ ସମ୍ମାନ। ମାତାର ମାନ ସମ୍ମାନ। ନାରୀ ନୁହେଁ କି ପୁରୁଷ ନୁହେଁ। ନାରୀ ନୁହେଁ କି ପୁରୁଷ ନୁହେଁ। ଆମେ ଭାରତ ମାତାର ସନ୍ତାନ। ଆମେ ଭାରତ ମାତାର ସନ୍ତାନ। ଆମେ ଭାରତ ମାତାର ସନ୍ତାନ। NSS! NSS! Long live! NSS! Long live! Not me! Long live! Not me! Not me! Not me! Bharat माता की ଜୟ! भारत माता की ଜୟ! भारत माता की ଜୟ! ଇନକିଲାବ! ଜିନ୍ଦାବାଦ! ଇନକିଲାବ! ଜିନ୍ଦାବାଦ! ଇନକିଲାବ! ଜିନ୍ଦାବାଦ! महात्मा गांधी की ଜୟ! ଜିନ୍ଦାବାଦ! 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 खत्म। बाय बाय, टाटा, गुड बाय, गया।